ଦେଖୁନ୍ ସାଙ୍ଗମାନେ, ବାହାରି ପଡଲୁନ ଆମେ ଇଟା ହୀରାକୁଦ ଡ୍ୟାମ୍‌କେ ଗାଧେଇ ଯିବାର୍ କେ ଆଜକା। ଆଜି ଅଛେ ରବିବାର। ଆର୍ କିନି ଛୁଆମାନେ ସବ୍ ଘରେ ଅଛନ୍, ଛୁଟି, ସେଥିର୍ ଲାଗି ବୋଲିକରି କିନି ଇଟା ବାହାରିଛୁଁ ସଭେ ସାଙ୍ଗ ହେଇକରି ଚାଲି ଚାଲିକରି ଯିମା ବୋଲିକରି। କପଡ଼ା ଲତା ବି ଗୁର୍ଦୁଟେ ଅଛେ, ନଉ ସଭେ ବୁହି ବୁହା କରି ନଉ କାଚିକରି ଆନମା ବୋଲିକରି ବାହାରିଛୁଁ ଇଟା। ଯାଉଛୁଁ, ଦେଖୁନ୍ ଇଟା ରାସ୍ତା, ଇଟା ସାକ୍ଷୀ କେନାଲ ବାହାରିଛେ ଆମର୍ ହୀରାକୁଦ ଡ୍ୟାମ୍‌ରୁ। ଏଟା କିନି ଆମେ କେନାଲା କେନାଲା ଯାଉଛୁଁ। ହେଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ମୁଇଁ ବିଲାସିନୀ ସ୍ୱାଗତ କରୁଛେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ବିଲାସିନୀ ସମ୍ବଲପୁରୀ ବ୍ଲଗ୍‌କେ। ଆମେ ତ ବଢ଼ିଆ ଅଛୁ। ଆଶା କରୁଛେ ମା ସମଲେଇଙ୍କର ଦୟାରୁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ଆର୍ ଇଟା ଦେଖୁନ୍, ଆମେ ଯାଉଛୁଁ ଚାଲି ଚାଲି, ଭିଡ଼ିଓ ଟିକେ ବନଉଛୁଁ। ଆର୍ କିନି ବହୁତ ମଜା ଲାଗୁଛେ। ଆର୍ ଇଟା କିନି ସେ ସିଢ଼ି ବାଟୁ ଯାଉଛୁଁ ଚାଲି ଚାଲି କରି। ଆଉ ଗୁଟେ ରାସ୍ତାଟେ ଅଛେ ପାହାଡ଼ ଉପରେ କରି କରି, ଆଉ ଗୁଟେ ରାସ୍ତା ପୁରା ରୋଡ ବନିଛେ। ବୋଇଲେ ଆମେ ଏଇଟା ଇ ବାଟୁ ପାକ୍ ପଡ଼ବା ବୋଲିକରି ସିଢ଼ି ଉପରେ ଯାଉଛୁଁ। ଫେର୍ ବି କିନି ଟିକେ ହାଲିଆ ଲାଗୁଛେ। ନେ ଚଢ଼ଲାଟା ଆରୁ ସିଢ଼ି ଚଢ଼ଲେ କିନି କେତେନି ହାଲିଆ ଲାଗୁଛେ। ପୁରା ଏନ୍ତା ଉପରକେ ଟେକି ହେଲା ବେଲେ ହେଇଛେ ବୋଲିକରି ଟିକେ କଥା ଲାଗୁଛେ। ଆର୍ ଇଟା ଆମେ କିନି ପହଞ୍ଚି ପାରଲୁନ, ଦେଖୁନ୍, ପୁରା ସିଧା ଉପରକେ। ଆରୁ ଛୁଆମାନେ ମତେ କହୁଛନ୍, "ବଡ଼ ମା, ତମେ ଅଥା ହେଇଯାଉଛ" ବୋଲଛନ୍। ହଁ, ଅଥା ବି ଲାଗୁଛେ। ଏଇଟା ପୁରା ପହଞ୍ଚିଲୁନ ମେନ୍ ରୋଡ୍‌କେ। ଆରୁ ଇନୁ କିନି ଦେଖୁନ୍, ବହୁତ କେନ୍ତା ମଜା ଲାଗୁଛେ, ବଢ଼ିଆ ଲାଗୁଛେ। ଆଜିକା କିନି ଟିକେ ଛିନା ହେଇଛେ ବି, ଲୋକ୍ ବେଶୀ ନାଇନ। ଆଜି ରବିବାର ବି ଯେ ହଲୋ ଗାଜା ବାଜା ନାଇଁ ହେବାର୍, ପୁରା ଛିନା ହେଇଛେ, ନାହେଲେ ଅଲଗା ଦିନେ ବହୁତ ଲୋକ୍ ଥିସନ୍। ଆରୁ ଏଟା କିନି ଆମେ ଯାଉଛୁଁ କପଡ଼ା ଲତା ଧରି ଧୁରା କରି ସଭେ। ଛୁଆମାନେ ବି ଆଜକା କିନି କେତେ ମଜା ଲାଗୁଛେ ବୋଲୁଛନ୍, ଭୋଜି କର୍ମା ବୋଲୁଛନ୍ ଯେ, ଖୁରି ନା ବାସନ୍ ପତର୍ ନାଇଁ ଆନି କେନ୍ତା ଭୋଜି କର୍ମା ରେ ଛୁଏ ବୋଲୁଛନ୍ ଯେ, ଘିନି ଘୁନା କରି ଆନିକରି ଖାଇଦେମା ବୋଲୁଛନ୍। ଆଉ କିନି ଏନ୍ତା ଦିନେ ଦିନେ ଆସ୍ଲେ କିନି ଏତ୍କେ ଭଲ୍ ଲାଗ୍ସି, କପଡ଼ା ଲତା କାଚ୍ବ, ଯେନ୍ତା ଗାଧି ବୁଡ଼ି କି ଯିବ। ଘରେ ସବୁଦିନ ରହି ରହିକରି ବି ଭଲ୍ ନାଇଁ ଲାଗେ। ଆଉ ଏଟା ଦେଖୁନ୍, ଏଟା ବନୁଛେ ଆମର୍ କାଣା ଗଭର୍ନମେଣ୍ଟ ଅଫିସ୍, ମାନେ କାଣା କାଣା ବନବା, ଗେଟ୍ ବନୁଛେ। ଏଟା କୁକୁର ଗୁଟେ ଥିଲା ଏ ବାଟେ ଯେ ମୁଇଁ ଭିଡ଼ିଓ ଟିକେ କରସି ବୋଲିକରି କରିଦେଇଛେ। ଆଉ ଏଇଟା ନି ଦେଖୁନ୍, ମୁଇଁ ପହଞ୍ଚି ପଡଲି ନ ଇହାଦେ ନ ଏତ୍କି। ଆଉ କିନି ଅଲଗା ଦିନେ ଛୁଆମାନେ ନାଇଁ ଥିଲେ ଆସି ନାଇଁ ହୁଏ। ଛୁଆମାନେ ଯେନ୍ ଦିନେ ଥିସନ୍ କିନି ସାଙ୍ଗ ହେଇକରି ଆସି ହେସି। ଆରୁ ଏକଲା ଏତ୍କି ଦୂର୍କେ ବି ନାଇଁ ଆସି ହୁଏ। ଆରୁ ଏକଲା ଟିକେ ଇଟା ଦୂର୍ ପଡ଼୍ସି ବି, ଆର୍ କିନି ଏକଲା ଆବାର୍କେ ମତେ ଇଚ୍ଛା ନାଇଁ ଲାଗେ। ଆରୁ ଏଟା ଦେଖୁନ୍, ପହଞ୍ଚି ପଡଲୁନ ଆମେ ପୁରା ନଏତ୍କେ, ସିଧା ଘାଟ୍କେ ପହଞ୍ଚି ପଡଲୁନ। ପାଏନ୍ ଦେଖ କେନ୍ତା ଲହଡ଼ି ମାରୁଛେ, ବଢ଼ିଆ ମଜା ଲାଗୁଛେ। ଆଉ ଏଟା ଗୁଟେ ଦେଖୁନ୍, ମଝିରେ ମଝି ପଡ଼ିଛେ, ଏଟା ଗୁଟେ କାଣା ବଲସନ୍ ଯେ ବୁଆ, ମୁଇଁ ନାଇଁ ଜାନି ଏତେଟା। ନାଇଁ ଜାନି ଏଟା। ମୁଇଁ ଇନକେ ଆଇଛେ, ଡଙ୍ଗା ବସାଲା ଦିନେ ବି ଆଇଥିଲି ଇନକେ ବୋଲେ କିନି। ଚିନୁର୍ ବାପା ସାଙ୍ଗେ ଆଇଥିଲୁ ଯେ, ଏ ଉପରକେ ଚଢ଼ିଥିଲୁ ଆର୍ ଏ ଉପରୁ ହିଁ ଡଙ୍ଗା ବସେଇଥିଲୁ। ଆଜି ଇନକେ ଏଇଟା ଆସିକରି ମୁଇଁ ଛୁଆମାନଙ୍କୁ କହୁଛେ, ତୋର୍ ବଡ଼ ବାପାର୍ ସାଙ୍ଗେ ଇନକେ ଆଇଥିଲୁ ବୋଲିକରି। ଆଉ କେନ୍ତା ଭଲ୍ ଲାଗୁଛେ ଦେଖୁନ୍, ଏଟା ମଝି ମଝି ପୁରା ମଝା ମଝି ତ ଅଛେ। ଆର୍ ଇନକେ ଚଢ଼ିକରି କିନି ଏଟା କିନି ଗୋଟେ ବୁଲାବୁଲି କଲେ ଭଲ୍ ଲାଗୁଛେ, ପବନ ବି ଆଉଛେ କେତେ ନିଟେ, ଲହଡ଼ି ମାରୁଛେ ପାଏନ୍, ଦେଖବାର୍କେ ବି କେତେ ଭଲ୍ ଲାଗୁଛେ। ଛୁଆମାନେ ତାକର୍ ସିଆଡ଼େ ଗାଧା ବୁଡ଼ା କଲେନ, ଆଉ ମୁଇଁ କିନି ଏଟା ଇନକେ ଟିକେ ଆଇଛେଁ, ବୁଲୁଛେଁ। ଆଉ ଦେଖୁନ୍, ଏଟା ମୁଇଁ ନଏତ୍କେ ପୁରା କିନି ଉତରି କରି କିନି ପାଏନ୍ ଭିତରକେ ପହଁରୁଛେଁ। ଛୁଆମାନେ ମତେ କହୁଛନ୍, "ବଡ଼ ମା, ଆଉ ଟିକେ ଦୂରକେ ଯାଅ, ଆଉ ଟିକେ ଦୂରକେ ଯାଅ" ବୋଲିକରି। ଲେକିନ୍ ଘାଏ ଘାଏ ଡର୍ ଲାଗ୍ସି, ସେ କେନାଲ୍ ଅଛି ସିଆଡ଼େ ବୋଲେ କେନାଲ୍ ସୁର୍କେ ପଡ଼ିଗଲେ ପଲେଇ ଯାଏସନ୍ ବଲସନ୍ ଯେ କିନି ମତେ ବି ଡର୍ ଲାଗୁଛେ। ଲେକିନ୍ ଗଲେ ବି ହେତା, ବାକି କିନି ପାଏନ୍ ଥମିଲ୍ ହେଇକରି ଅଛେ, ଜହ କିଛି ନାଇଁ ହେବାର୍। ଆର୍ ସିଆଡ଼େ ଲହଡ଼ା ଫିକୁଛେ ଯେ ବି କିନି ଇଆଡ଼କେ ପଲେଇ ଆବାର୍କେ ହଉଛେ। ଜହ ଦୂର୍ ନେଇସେ। ଆର୍ ଆମେ ଏଟା ପହଞ୍ଚି ପଡଲୁନ ଇହାଦେ ଘରକେ। ଆର୍ ଆଜିକା ହେଇଛେ ମଟନ୍, ଆରୁ କିନି, ଏଟା ଆମେ ଆନିଥିଲୁ ଆଜିକା ମାଂସ, ମିଲଛା ମାଂସ। ଆର୍ ଏଟା ମୁଇଁ ଇହାଦେ ରାନ୍ଧୁଛେଁ, ମସଲା ମୁସଲି ସତଲି ଦେଲି, ଆର୍ କିନି ମାଂସକେ ଲଗେଇଦେଲି, ଆର୍ ସିଆଡ଼େ ଭାତ୍ ବସେଇଛେଁ। ଆର୍ ଏଜକା କିନି ବେଲ୍ ହେଲାନ ବି, 1 ଉପରେ ହେଇଗଲାନ। ଆଜି ସୁସ୍ତା ଖାଏମୁ, ଆଜି ରବିବାର ଦିନେ ଛୁଟି ଅଛେ ବେଲେ କିନି ସବୁ କାମ୍ କବାର୍ ସାରଲେ ଅଚିନ୍ତା ଖାଏମୁ, ଆର୍ ଫେର୍ କିନି କେ ଜାଣା, ବୋଲେ ଅଚିନ୍ତା ଖାଏମୁ ବୋଲେ ସୁସ୍ତା ଖାଏମୁ ଆଜକା। ବୋଲେ ଆଜି ଚିନୁ ବାପା ଡ୍ୟୁଟି ଯାଇଛନ୍ ଯେ, ଚିନୁ ବାବୁ ସିନା ଛୁଟି ଅଛେ, ଚିନୁ ବାପା ଡ୍ୟୁଟି ଯାଇଛନ୍ ବେଲେ କିନି ଏବେ ଆଜିକା 3 ବଜେ। ବୋଲେ ସେ କହେଲେ ଆଜକା ମଟନ୍ ହେଇଛେ, ଆମେ ବସିକରି ଘରେ ଅଚିନ୍ତା ଖାଏମା ସଭେ ମିଶିକରି ବୋଇଲେ, ବୋଲେ କିନି ଭାତ ନାଇଁ ପଠେଇ, ବୋଲେ ଏଲେ ଖାଏମୁ ବୋଲିକରି ମୁଇଁ ରାନ୍ଧୁଛେଁ ଏଟା ସୁସ୍ତା। ଆର୍ କିନି ଦେଖୁନ୍, ମୁଇଁ ମସଲା କଷି ନେଲି, ତାର୍ ଉପରେ ମାଂସକେ ଲଗେଇଦେଲି। ଆର୍ ଏଟା କେତେରୁ କିନି ମୁଇଁ ସିଟି ମରେଇ ନେମି। ଆପଣମାନେ କେନ୍ତା କରି ରାନ୍ଧସନ୍ ଯେ କମେଣ୍ଟ କରିକରି ବତାବେ, ମୁଇଁ ଏନ୍ତି ରାନ୍ଧସି। ଆର୍ କିନି ଏଟା ବୋଲଛେ ଚିନୁ ବାବୁ, ତୁଇ କାଣା ଖାଏବୁ? ଆମେ ତ ମାଂସ ଖାଏମୁ, ତୁଇ କାଣା ଖାଏବୁ ବୋଲଛେ ଯେ, ମୁଇଁ ବୋଲଲି କିନି ମୁଇଁ ପଖାଲ୍ ଭାତ୍ ଖାଏମି ଆର୍ ନୁନ୍ ମିର୍ଚା ଖାଏମି। ଆର୍ କାଁ ହେବା ବୋଲଛେ। ଆର୍ ଏଟା କିନି ଦେଖୁନ୍, ଦଉଛେଁ ମୁଇଁ ଇହାଦେ କିନି ମିଟ୍ ମସଲା ଟିକେ ଦେଇଦେଲି। ଆରୁ ଜିରା ମସଲା ବାଟିକି ଦେଇଥିଲି, ଆରୁ ଲେସୁନ୍ ଅଦା ପେଷ୍ଟ ଟିକେ ଦେଇନେଇଛେଁ। ଆର୍ କିନି ତ ମୁଇଁ ଦେଇଦେମି ଇହାଦେ ମିର୍ଚା ଗୁଣ୍ଡ ଟିକେ ଦେଇଦେଲି। ଆର୍ ଏଟାକେ ତାପରେ ଘୁଟା ଦେମି ଦୁଇଥର, ଆର୍ ତାର୍ ପରେ କିନି ସିଟିରେ, ଇଟା ସରି, ପ୍ରେସର୍ରେ ବସେଇକରି ସିଟିରେ ମରେଇଦେମି। ଆରୁ ଏଟା ଚିନୁ ବାବୁ ବସିକିନି ମତେ, ତୁଇ ମସଲା ଗୁଣ୍ଡ ଅଧା ଦେଇଛୁ, ଅଧା ନାଇଁ ଦେଇ କେଁ ଗୋ ବୋଲଛେ ଯେ କିନି, ଜହ ଜହ ଦେଲେ ଭଲ୍ ନାଇଁ ଲାଗିବ, ଟିକେ ଟିକେ ଦେମା ବୋଲଛେ କହୁଛେ। ଆର୍ ଏଟା ଦେଖୁନ୍, ମୁଇଁ ବସେଇଦେଲିନ ଇହାଦେ ପ୍ରେସର୍ରେ। ଆର୍ କିନି ସିଟି ପାଞ୍ଚ ସାତଟା ମରେଇଦେମି, ତାର୍ ପରେ କିନି ଓହ୍ଲେଇଦେମା। ଦେଖମା, ହେଇଥିଲେ ନାଇଁ ମରୁ, ଆର୍ ଫେର୍ ଯଦି ନାଇଁ ହେଇଥିବା, ଫେର୍ ଗୁଟେ ଯୋଡ଼େ ସିଟି ମରେଇଦେମା। ହେଥି କାଣା ଅଛି, ନିଜର୍ଟା ଯେନ୍ତା କରି ରାନ୍ଧଲେ ବି ଭଲ୍ ଏ। କିନୁ କିଏ କରୁଛେ ଯେ କାରଟା ବାନିବ, ନାଇଁ କେଁ? ମୁଇଁ ଏଟା ଦେଖୁନ୍, ଆରୁ ତିନି ଚାରିଟା ସିଟି ମରେଇଦେଲି। ଆଉ ଫେର୍ ଦେଖଉଛେଁ ଚିନୁ ବାବୁକେ ଯେ, ଆନ୍ ତ ଦେଖମା ବୋଲଛେ, ଟାମିଡ଼ମା ବୋଲଛେ, ଆରୁ କିନି ନାଇଁ ସିଝବାର୍ ତାହେଲେ ଆଉ ଗୁଟେ ଯୋଡ଼େ ସିଟି ମରା ବୋଲଛେ ଯେ, ଏଟା ଫେର୍ ଲଗେଇକରି ଫେର୍ ଗୁଟେ ଯୋଡ଼େ ସିଟି ମରେଇଦେମି। ଆର୍ ଏନ୍ତେ ବି କିନି ଆଜିକା ଖାଇବାର୍ ହରବରି ନାଇନ ବୋଲି ସୁସ୍ତା ସୁସ୍ତା କରି ରାନ୍ଧୁଛେଁ। 3, 3:30 ହେଇଯିବା ଆଜିକା ଖାଇବାର୍କେ। ଆରୁ ଏବେ ଚିନୁର୍ ବାପା ତ 3 ବଜେ ଧୁଆ ପୋଛା ହଉନ୍ ହଉନ୍ ଆମକୁ ହେନ୍ତେ ହେଇଯିବା, 3 ବଜିଯିବା। ଆରୁ ଖାଇଲା ବେଲକେ ବି ସୁସ୍ତା ଖାଇଲେ ବି ଚଲୁଛେ, ଯେ ସୁସ୍ତା ରାନ୍ଧଲେ ବି ବଲୁଁ ତ, ଆଜକା କିନି ଇଆଡ଼େ ସିଆଡ଼େ ହେଇଯାଉଛେ କଥାଟା। ଆରେ ଦେଖୁନ୍, ମତେ ଥଣ୍ଡା ହେଇଛେ, ଭଲ୍ ନାଇଁ ଲାଗବାର୍ ବିଲକୁଲ୍। ଫେର୍ ମୁଇଁ ନଏଦ୍କେ ଯାଇଛେଁ, ଆର୍ କିନି ପହଁରି ପହଁରି କରି ଗାଧି ବୁଡ଼ି କରି ଆଇଛେଁ। ଆର୍ ଜର୍ ଧରବା ଆର୍ ଭାବଲି, ଜର୍ ଆନୁ ତ ଭଲସେ ଆନୁ, ନାଇଁ ଆନଲେ ଛାଡ଼ି ଯାଉ ବଲି ଆର୍ କହେଲି। ଆର୍ ଏଟା ଦେଖୁନ୍, ମୋର୍ ତୁନ୍ ହେଇଗଲାନ, ମୁଇଁ ଏଟା ବାଢ଼ୁଛେଁ, ଇହାଦେ ଖାଏମୁ। ତିନି ମା ପିଲା, ଚିନୁ, ଚିନୁର୍ ବାପା ଆର୍ ମୁଇଁ ହେଇକରି। ଆର୍ କିନି ଚିନୁକେ ମୁଇଁ ବୋଇଲି ଖାଇଦେନି ରେ ବାବୁ ବୋଇଲି ଯେ, ନାଇଁ ନାଇଁ, ବାପା ଆଇଲେ ଖାଏମା ବୋଇଲା। ସେ ବି ଟାକିଛେ। ଆରୁ କିନି ରବିବାର୍ ଦିନ ଜଲ୍ଦି ଖାଇନେସି କି କାଣା ନା ବୋଲି, ତାର୍ ତ ଛୁଟି ଏ, ଆମର୍ ସିନା ପଢ଼ା, ଆମର୍ ଡେଲି ଦିନ ପଢ଼ା, ତାର୍ ଛୁଟି, ରବିବାର୍କେ ରବିବାର୍ ଛୁଟି। ଆରୁ ସେଥିର୍ଲାଗି ତାର୍ ଛୁଟି ହେଇଛେ। ସେ ତ ଖା ବୋଇଲେ ବି ନାଇଁ ବୋଇଲା, ଟାକିଥିସି, ନାଇଁ ଖାଏ ବୋଲସି। ଆରୁ ହ, ଛୁଆ ବେଲେ କେନ୍ତା ଟାକିଥିଲି, ବଡ଼୍ ହେଲେ ବି ଟାକିଥିମି ତ ବୋଲସି ଆର୍ କହେସି। ଆଉ କିନି ଏଟା ଦେଖୁନ୍, ଆମେ କିନି ସେ କାଟି